ଆମକେ ମା ଯୋଗମାୟା ଶକ୍ତିପୀଠ ଯିବାକେ ଏତେ ଲେଟ୍ କାଏଁ ଯେ ହେଇଯିସି? ଥେବନ ଭିଡିଓ ଲାଷ୍ଟ ତକ୍ ଦେଖଲେ ତ ଜାନବ। ଜୁହାର, ଜୟ ମା ମାଣିକେଶ୍ୱରୀ। ମକେ ବାଟେ ଟାକିଥିସତ୍ ବେଲେ ମୁଇଁ ଦୁକାନ ଦୁକାନ ବନ୍ଦ କରିଦେସି 11 ବଜେ ଆଡ଼େ ଆର୍ ପଲେଇ ଆଏସି। ଇନର୍ ମାକେ ଟିକେ ଦର୍ଶନ କରିଦେସୁଁ ଆର୍ ସିଧା ଯାଉଥିସୁଁ ଆର୍ ଭବାନୀପାଟଣା ଟିକେ ରହେସୁଁ। ଇନେ ରାଖୀ ରୁଖା ବାନ୍ଧି ହେସୁଁ। ରାଖୀ ବାନ୍ଧି ସାରଲା ପରେ ଆଗେ ଯିବା ବେଲକେ ପ୍ରଗତି କଲେଜ ଆଗକେ ଯି ସାରଲେ ଭାଇ ଗୋଟେ ଛାଡ଼ି ଯିସ ପଛ୍ ଆଡ଼େ ବେଲେ ସେମନକେ ଇନେ ଯୋଗାଯୋଗ କରସୁଁ। ଇନେ ଅକା ଆମକେ 12:30 ହେଇଯିସି ନା, ଯେନ୍ତା ଖରା ଦଉଥିସି ନି କହନା। ତାପରେ ଭାଇ ମାନେ ଆସତ୍ ବେଲେ ଯାଉଥିସୁଁ ବେଲେ ତ ସକାଲରୁ ଖାଲି ମିଠା ଖେଲାଟା ବଲସୁଁ ଆର୍ ଇନେ ମାଲ୍ ଟିକେ ପିଇମୁ ବଲସୁଁ। ବଡ଼ ମାଲ୍ ନି ମିଲେ ବେଲେ ଛୋଟ ଛୋଟ ମାଲ୍ କେ ଚେସ୍ କରି କରି ପିଉଥିସୁଁ। ମୁଇଁ ତ ଯେନ୍ତା ହିସାବେ ପିଉଥିସି ନି କହ, ଆର୍ ଇ ଭିଣିଆ ଏକ୍ଚୁଆଲି ମାଲ୍ ପିଇ ଜାନିଛେ ହୋ। ଉତ୍କେଲା ଖେଟଲା କେ ମିନି ଢାବା ଗୋଟେ ଦେଖସୁଁ, ଇନେ ସିଙ୍ଗଡ଼ା ଥିସି, କେତେବେଲେ ସବକେ ଦିଅ ନା ବଡ଼ମା ବଲସି ମୁଇଁ। ସିଙ୍ଗଡ଼ା ସବୁ ମାଇଙ୍କର ଖାଉଥିସୁଁ ଗୋଟେ ସାଙ୍ଗେ ବେଲେ ଇ ମନ ଯେନ୍ତା ହିସାବେ ଖାଉଥିସତ୍ ଯେ ବୁଆ। ମୁଇଁ ସେଟାକେ ଦେଖ କରି ମୁଇଁ ଛାଣୁଛେଁ। ମୁଇଁ ବି ଗବଗା ଗବଗା ଗେବି ଦଉଁ। ତାପରେ ମନ ଟିକେ ଟିକେ ଶାନ୍ତି ହେସି। ତାପରେ ମିନକି ଆର୍ ଦୁଇ ଦୁଇଟା ମାଗି ପକାସୁଁ। ମିନକି ଖାଇ ସାରଲେ ଟାଇମ୍ ଦେଖି ଦେସି ଯେ 1 ବାଜି ଯାଇଥିସି ନା, ପେଟ୍ ତ ଶାନ୍ତି ହେଲା ନା, ଏଥର ଚାଲ ବଲସୁଁ। ଉତ୍କେଲାରୁ ଆଗେ ଟିକେ ଗଲେ ଛକ୍ ଗୋଟେ ପଡ଼ି ଯାଏସି। ଇ ଛକରୁ 8 କିଲୋମିଟର ଥିସି ମା ଯୋଗମାୟା ଶକ୍ତିପୀଠ ଯିବା ଲାଗି। ଗାଁ ନାଁ ହେଲା ଗୁର୍ଜିମୁଣ୍ଡା। ତ ଇନରୁ ଯିମା ଚାଲ। ଇନେକେ ଜିନ୍ ଜିନ୍ ମାନେ ବି ଆସଛ ବେଲେ ପେଟ୍ରୋଲ ମନ ଟିକେ ଭଲସେ ଭରି କରି ଆସିଥିବ, ନି ହେଲେ ହଇରାଣ ହେଇଯିବ। ଆମେ କିଛି ସମୟ ସଫର କରି ସାରଲା ପରେ 1:30 ହେଇଯାଇଥିସି ନା ବେଲେ ଯୋଗମାୟା ଶକ୍ତିପୀଠ ଟିକେ ଫାଇନାଲି ପହଞ୍ଚି ଯେସୁ। ତ ଇନେ ପହଞ୍ଚବା ଲାଗି ଆମକେ ଖୁବ୍ ସମୟ ହେଇଯାଇଥିସି ନା, ଲୋକ୍ ମାନେ ବି ଟିକେ ଛିନା ଛିନା ହେଇଯାଇଥିସତ୍ ନା। ଭିଡିଓ ଲମ୍ବା ହେଇଯିବା, ଇ ମନ୍ଦିରର ରହସ୍ୟ ଜିନିଷ ମାନେ ନେକ୍ସଟ ଭିଡିଓରେ ଆର୍ କଭର କର୍ମା। ଗୁମ୍ଫା ମାନେ ବି ଅଛେ, ଆର୍ ଭଲ୍ ଭଲ୍ ଜିନିଷ ମାନେ ବି ଅଛେ, ଦେଖିଦେମା ନେକ୍ସଟ ଭିଡିଓରେ। ହେତେ ବେଲ୍ ପତେ ବାଏ ବାଏ।